ଯେନ୍ ଆଟିଟ୍ୟୁଡ୍ ଲୋକମାନେ ଥିସନ୍ କି ନି, ତାକର୍ ଆମକେ ବେଶୀ ଫାଇଦା ମିଲସି। କାଏଁ କାଏଁଟା ଫାଇଦା ମିଲସି, ସେ ଜିନିଷ୍ ଆମେ ଟିକେ କଥାବାର୍ତ୍ତା ହେମା। ଓକେ, ତ ଫାର୍ଷ୍ଟ ଜିନିଷ୍ ହେଲା ଡିସିପ୍ଲିନ୍। ଯେନ୍ ଆଟିଟ୍ୟୁଡ୍ ଲୋକମାନେ ଥିସନ୍ ନାଇଁ କେଁ, ସେମାନେ ପ୍ରାୟ ଡିସିପ୍ଲିନ୍ ରହେସନ୍। ହେତେ କଥାବାର୍ତ୍ତା ନାଇଁ ହନ୍, ତାକର୍ କାମ୍କେ ବେଶୀ ଧ୍ୟାନ୍ ଦେସନ୍, ଆଉ କେନ୍ ଟାଇମ୍ରେ କେନ୍ କାମ୍ କର୍ମୁ ବୋଲସନ୍, ସେଟା କରସନ୍ ଆଏ। ତ ଆମେ ଡିସିପ୍ଲିନ୍ ହେବାଟା ବି ଆଟିଟ୍ୟୁଡ୍ ଲୋକରୁ ଶିଖିପାର୍ମା। ଆଉ ଗୁଟେ ଜିନିଷ୍ କାଏଁଟା, କଥାବାର୍ତ୍ତା ହେବାଟା। ଯେତେବେଲେ କଥାବାର୍ତ୍ତା ହେସନ୍ ସେମାନେ ଫୁଲ୍ କନଫିଡେନ୍ସ ନ କଥାବାର୍ତ୍ତା ହେସନ୍। ତ ଯେନ୍ କନଫିଡେନ୍ସ ନ କଥା ହେସନ୍, ଏନ୍ତା ଲାଗ୍ସି ଯେ ସେମାନେ ପୁରା ସବୁ ଜାଣିଛନ୍ ଆର୍ ଭଲ୍ସେ କହୁଛନ୍, ଏନ୍ତା ପୁରା ଫିଲ୍ ହେବା। ଆଉ ସେମାନେ ନାଇଁ ଡରନ୍ ନା ସେ ଟାଇମ୍ରେ, ସେଟା ଭୁଲ୍ ହଉ କି ଠିକ୍ ହଉ, କେନ୍ଟା ପଚାରବାଟା ବି ବେଲେ ସେମାନେ ଇଜିଲି କହିଦେସନ୍। ସେମାନେ ରେସ୍ପେକ୍ଟ ଦେଇକରି ବି କଥା ହେବେ। ତାପରେ ରେସ୍ପେକ୍ଟ ପର୍ସନ୍ ସାଙ୍ଗେ ଆରାମସେ ବସବେ, କଥାବାର୍ତ୍ତା ହେବେ, ଆଉ ତାଙ୍କର୍ରୁ ବି ନୂଆ କିଛି ଜିନିଷ୍ ଶିଖ୍ବେ। ଆଉ ଗୁଟେ ଜିନିଷ୍ ହେଲା, କିଏ ଯଦି ସେମାନକେ ଇଗ୍ନୋର୍ କଲା ବେଲେ ସେମାନେ ଦେଖ୍ବେ, ବଟ୍ ସେମାନେ ଜାଣିଯିବେ ଯେ ଇ ମତେ ଇଗ୍ନୋର୍ କରୁଛେ କି କାଣା ବୋଲିକରି। ସେମାନେ ହେତେ କାଣା ନିଜକେ ଡିମୋଟିଭେଟ୍ ଫିଲ୍ ନାଇଁ କରାହନ୍ ସେ ପର୍ସନ୍ ମାନେ। ସେ ପର୍ସନ୍ ମାନେ ଭାବସନ୍ ଯେ ଏ ପା ମୋକେ ସେ ଇଗ୍ନୋର୍ କରୁଛେ ରେ ପା, ମୁଇଁ କଥା ହଉଛେଁ କି ତାର୍ ପାଖେ ଠିଆ ଉଠିଛେଁ ଯେ ଏନ୍ତା ବୋଲିକରି ସେମାନେ ଭାବସନ୍। ଓକେ, ତ ଇ ଦୁଇଟା ଜିନିଷ୍ ଦେଖଲୁ। ଏବେ ଆଉ ଗୁଟେ ଜିନିଷ୍ ଦେଖମା। ହଁ, ଯେନ୍ ଆମର୍ ଯେନ୍ ଏନିମି ମାନେ, ଯେନ୍ ଦୁଶ୍ମନ୍ ମାନେ ଅଛନ୍ ବୋଲି ନାଇଁ କହିସୁ କେଁ ସେମନ୍କେ, ତ ସେମାନେ କାଣା କରସନ୍ କି ଯଦି ଗୁଟେ ଲୋକକେ ଦୁଶ୍ମନ୍ ବନାଲେ ବେଲେ ବି ସେମାନେ ସୋର୍ ତ ରଖିଥିସନ୍, ବଟ୍ ଥରେ ଥରେ ଯେତେବେଲେ ତାକର୍ କାମ୍ ପଡ଼୍ସି ନି କେଁ, ସେମାନେ କିଛି ନାଇଁ ଭାବନ୍ ନା ସେ ଜିନିଷ୍କେ, ଆଉ କଥାବାର୍ତ୍ତା ହେବେ, ହ୍ୟାଣ୍ଡେଲ୍ କରିଦେବେ ସେ କାମ୍କେ, ଆଉ ନିଜର୍ ଦୁଶ୍ମନ୍କେ ବି ଦୋସ୍ତ ବନାବାର୍ କେପାସିଟି ତାକର୍ ପାଖେ ବେଶୀ ରହିସି। ତ ଇ ଜିନିଷ୍ ମାନେ ଯଦି ଆମେ ଗୁଟେ ଲୋକର୍ ପାଖେ ପାଇପାରଲୁ ବେଲେ ଆଉ କାଣା ଦରକାର୍ ତ ଆମକେ? ଆଉ ଆମର୍ ଯେନ୍ ଭଲ୍ ଗୁଣ୍ ମାନେ ଥିବା, ସେଟା ତ ଆମେ ଆପ୍ଲାଏ କର୍ମୁ ଏକା ନିଜର୍ ସାଙ୍ଗେ। ବଟ୍ ସେ ଜିନିଷ୍ ବି ଯେତେବେଲେ ଆମର୍ ସାଙ୍ଗେ କମ୍ବିନେସନ୍ ହେଇଯିବା, ମିଶିଯିବା, ବେଲେ ଆମେ ଗୁଟେ ଭଲ୍ ଲୋକ୍ ହେଇପାର୍ମା, ଆଉ ଆମର୍ ଲାଇଫ୍ରେ ଆଗେ ବଢ଼ବାକେ ଆମକେ ବହୁତ୍ ଇଜି ହେଇଯିବା। ତ I Hope guys, ଇ ତିନ୍ଟା ଜିନିଷ୍ ବହୁତ୍ ଭଲ୍ ଲାଗିଥିବା।